ଏ ନନି, ହଏ ରେ ନନି, ଏ ନନି, ଖେଲେବନି କବାଡିଟା ତୋର ରେ। ଆସିଛେଁ ଦଦା ତୋହର, ଆସିଛେଁ ଘଏଁ ତୋର। ଆର୍ ହିଣ୍ଡୁନ୍ ହିଣ୍ଡୁନ୍ ଡେରି ହେସି କେହେ ତୁହର ବର ଗୋ, ରସିଆ ଦାଦା ଗୋ ମୋର, ରସିଆ ଦାଦା ଗୋ ମୋର। ଏ ଉଠା ତୋର ବହୁକେ, ହିଟାବା ଖିଡ଼କିକେ ଗାଁ, ମୁଇଁ ବୁଢ଼ା ଶୀତେ ହେନି ନ। ବାସ୍! ଓଲା ମୁହଁ ଟିକେ କାହିଁ ହଉଛୁ ତୁଇ? ଆମର କମଲ ନାଇଁ ସେଇଟା। କମଲ, ଇନା କମଲ ରଖିଛୁ ତୁଇ ନା? ଆମର କମଲ ରେ ବୋଲଛେ। ଦେଖ ତ, ମୁହଁ ନେଇକେ ହଉଛେ। ହାଁ? ଏ ଉଠା ତୋର ବହୁକେ, ହିଟାବା ଖିଡ଼କିକେ ରେ, ମୁଇଁ ବୁଢ଼ା ଶୀତେ ହେନି ନ। ଆର୍ ଫୁଗାଇଲେ ମୁହଁ କରିଛେ ମୋର୍ ବହୁ ଗୋ, ଧରିଛେ ଉଙ୍ଗାଇ ଜୁଏ। ଧରିଛନ୍ ଉଙ୍ଗାଇ ଜୁଏ। ତୋର ବହୁ ନାଇଁ ରହେଲେ, ତୋର ବହୁ ନାଇଁ ରହେଲେ ନାଇଁ ରହବା, ଘର ଚଲାବୁ ମୋର ରେ। ଟେଙ୍ଗୁଡ଼ି ବହେ ରେ ମୋର, ଗେହ୍ଲେଇ ବହେ ରେ ମୋର। ଜେନା ଗୋ ମାମୁଁ। ମାମୁଁ ଗୋ, ପିଲାରେ, ଆମର ଘରକେ କିଏ ଗୁଟେ ଆସିକରି ମତେ ନି, ନି ବୋଲି ଡାକୁଛେ ବୋଲଛେ। ଏ ବୁଆ, ତମର ନିକେ ଆର୍ କିଏ ବା, ତୋର ବବା, ନାଇଁ, ତୋର ବବା ବୋଲଛେ, ତୋର ଦଦା ଆଇଛେ ବେ। ମା, ମୋର ଦଦା ଆଇଛେ। ବହୁତ ବେଲୁ ଆଲାନ। ମା, ସତେ ଗୋ? ଜେନା ଗୋ ଦାଦା। ଓ କନି ମୋର ବହେନ, ମୋର କନିଆ। ମା, ଶଲା। କନିଆ ବୋଲଛେ ଦେଖ ତ ମତେ। ବହେନ ମାନକୁ କନିଆ ବୋଲସନ୍। ବୁଆ, କାଁ ହେଲା ଯେ ନି କହେମି? ହଏ, ନାଇଁ, ବହେନ ମାନକୁ କନିଆ। ନାଇଁ, ନାଇଁ, କାଁ ହେଲା ଯେ ନି କହେମି? ଏ ଦେଖ। ହଁ। ବୁଆ, ଇ ଗଗଷ୍ଟକେ ଗନି ମୋର ବନ ଜୁଆଁ ମରିଛେ। ଇ କନିଆ ସେନ୍ଦୁର ପିନ୍ଧିଛେ। ହାଁ? ଏଁ? ଫେର୍ କନିଆ ଚୁଡ଼ି। କାଁ ହେଲା ଯେ ଆଜ୍ଞା ମାନେ ଖରାପ କଥା କହୁଛେ? ଖରାପ କଥା। ଜ୍ୟେଷ୍ଠ, ପୁରାଣ କହୁଛେ। କାଣା? ଜ୍ୟେଷ୍ଠ ଭ୍ରାତା ପିତା ତୁଲ୍ୟଂ। ବୋଇଲେ? ବଡ଼ ଭାଇ ଜେଲା ବାପା ସମାନ। ଓହୋ, ବଡ଼ ଭାଇ। ଅବଧାନେ। ହାଁ? ଯଦି ଆମର ଇ ଆଜ୍ଞା ଘର ଟୁକେଲକେ ବିହା କଲେ, ହଁ, ଯଦି ଗାଁ ମୁର୍ସେ ବରାତି ପାର୍ଟି ଅଟକିବେ। ହଁ। କାହିଁ ଗଲା ସେ ଠେଙ୍ଗୁଆ ଖାଡୁ? ହଁ। ନାଇଁ ନ କିଏ ରେ ବୁଆ? ହଁ। ଏ ଆବୁରେ। ହଁ। ତାକର ହାତେ ଚାନ୍ନା ପାଲକର ନାଇଁ ଥିବା। ହଁ। ହେଲେ ହ୍ୱାଇଟ୍ ବୁଟଟେ ପିନ୍ଧିଥିବେ, କାଁ ବୁଝୁ ରେ? ଇ ମହେନ୍ଦ୍ର। ଜାନି ନ ଗାଡ଼ି ଲାଗଲା ନ ବୋଲିଛୁ। ଏଁ? ହଁ। ଏଁ? ହଁ। ଅବଧାନେ, ହଁ, ଉର୍ମାଲ ଗୁଟେ ଧରିଥିବେ, ହଁ, ବୁଟ ସାରେ ପିନ୍ଧିଥିବେ। ହେ ଗାଁ ମୁଇଁ ହଉତୁନ୍ ସାର୍ କାଁ ଜାନିଛ? କାଁ ବୋଲବେ? ଏ ଯୋଉଥିରେ କନିଆ ଘରକେ ଯିମା, କାଁ କାଁ ଆଇଟମ୍ ହେଇଛେ ଦେଖମା ବୋଲବେ। ହଁ। ସେ ଦିନେ କଲେ ସବକର କନିଆ। ଓ, ଦିନେ କର ଲାଗି? କନ୍ୟା ଅର୍ଥ ହେଲା ଝିଅ। ଓହୋ। ବେଲେ ଆମର୍ ନନୀ ହେଲା ମୋର୍ ଝି। ହଁ। ବେଲେ କନିଆ ବନିକା, କନ୍ୟା ବନିକା। କନ୍ୟା ବୋଲ, କନ୍ୟା ବୋଲ। ହେଟା ଆମେ ସମ୍ବଲପୁରିଆ ଲୋକ କନିଆ ବୋଲସୁଁ। ଆହୋ, ଅବଧାନେ। ଏଁ? ହେ ଭିତରେ ଗୁଟେ ରିଙ୍ଗଚୁଆଁ ଖୁଲୁଛେ କାଁ ବୋଲୁଛେଁ ମୁଇଁ ହେଟା। ହେଟା କେ? ତଲକେ ଦେଖୁଛେ ଦିରବିନ କେତେ ଦୂରେ ପାନ୍ ବାହାରବା ବୋଲୁଛେ ହେଟା। କିଏ ଘିନି ଦେଲା ଚିହ୍ନା ବନା? ଆଁ? ଏ ତୁଇ। ଅଲଗା ଚନ୍ଦ୍ରସେନା ପାର୍ ଯିବୁ ମୋର୍ ଠାନେ ନାଇଁ। ଇ କାନରଟା କେ ଘିନି ଦିଛେ କହ? ବସ୍! ଆଁ, ଅବଧାନେ, ଇ ପାଣ୍ଡବର ପିଲା ନା ସାଙ୍ଗ ହଉଛେ, ପାଣ୍ଡବର ପିଲା ନେ। ମୁଇଁ ଜାନୁଛେଁ ଯେ ଇଟା କେତେ କାଁକରି ହିସଲଉଛୁ, ଶଲା ତୁଇ ଗୋଟେ ହିସଲିଆ। ଦେଖ ତ ଗୋ। ଆବୁଆ, ମୋର୍ କମାନିରେ କି ନି ଚଲି ପାରଲୁ, ପରହନତି ହାର ପିନ୍ଧବୁ, ଇଟା ପିନ୍ଧବୁ। ହେଲା ଚିହ୍ନା ବନା ରେ ବୁହେନ୍। ସୁରୁନ ବିନା ରେ ବୁହେନ୍, ସୁରୁନ ବିନା। ହେତର ତତେ କିଏ ଦେଲା ଚିହ୍ନା ବନା? ତତେ କିଏ ଦେଲା ଚିହ୍ନା ବନା? ସତ୍ କହ। କିଏ ଘିନି ଦେଇଛେ ସବୁ? ମାଇ ଦେଇଛେ ଗୋ। ଇଟା ଇ ଆମର ଭିକାରୀ ମ୍ୟାନେଜର ସବୁ। କେନ୍ଟା? ରସନା। ଆଁ? ସବୁ। ଏ! ହାୟ, ହାୟ। କିଏ ଘିନି ଦେଲା ଚିହ୍ନା ବନା ରେ ସୁରୁ ନନି ବହେନ୍। ରେ ସୁରୁ ନନି ଯମୁନା ରେ ସୁରୁ ନନି ଯମୁନା। ଜେନା ଗୋ ମାମୁ, ମା ସତେ ମୋର୍ ଦାଦା ଇଛେ କେଁ ବୋଲଛେ? ନିଜେ ବୁଢ଼ା ଗାଉତ୍ରୀ ସେ। ଜେନା ଗୋ ଦାଦା, ମା କେତେ ବେଲୁ ଆଇଲୁନ ବୋଲଛେ? କେତେ ବେଲୁ ଆନୁ? 5ଟା ବେଲୁ ଆଇଛେ। ମା, 5ଟା ବି ବେଲ ଥିସି କେଁ ଗୋ? ଏଁ? 5ଟା ବି ବେଲ ଥିସି? 5ଟା ବେଲ ପରେ ନାଇଁ ନ। ଏଁ? ମା, କେନ୍ କେନ୍ଟା କହିଦେ। ବୁଆ, କେନ୍ କେନ୍ଟା? ହଏ ଗୋ। ଅବ୍ ଧାନେ, ଆଁ? ଯେତେବେଲେ ମୁଇଁ ଗୋଗଷ୍ଟନୁ ମୋର୍ ଗୁରସ୍ ବାର ବୋହିକରି ଆନି। ହଁ। ଆରେ ଭାଇ, ଯେଲେ ଗୁରସ୍ ଦୁଇ ସାର୍ ନିଆର ବାହାରି ଆନି ବେଲକେ ନିକେ। ହଁ। ଦେଖିଥିନି ଯେ ପୂର୍ବ ଦିଗୁ ନେ ଲାଲ ହେଇକରି ହାଟା ଗୁଟେ। ହଏ ଗୋ। ସେଟା ଗୁଟେ ବେଲ। ସେଟା ଗୁଟେ ବେଲ। ଗୁଟେ ହେଲା। ଗୁଟେ ହେଲା ଗୋ। ତାରପରେ ଆସୁଥାଏଁ, ଆସୁଥାଏଁ, ଆସୁଥାଏଁ ଜଣେକେ ଦେଖନି। ହଁ। ହଏ ଗୋ। ଯେ ପ୍ୟାଣ୍ଟ ଖଣ୍ଡେ ପିନ୍ଧିଛେ ବଢ଼ିଆ। ହଏ, ହଏ। ହେଲେ ସାତ ଥର ଲେଖାନ୍ ଚଢ଼ଉଥାଏଁ ନ। କାଁ ହେଲା ଯେ? ସାତ ଥର ଲେଖାନ୍ ଚଢ଼ଉଥାଏଁ ନ। କାଁ ହେଲା ଯେ ଗୋ? କାଁ ହେଲା ଯେ? ତାର ପ୍ୟାଣ୍ଟ ଢିଲାଟା ରେ ମା। ମା, କାଣା ପିନ୍ଧିଥିଲା? ଗୁଟେ ଫେର୍ ଲଗେଇତା ଚିପା ବେଲ। ହଏ ଗୋ, ଦୁଇଟା ହେଲା ଗୋ। ଚମଡ଼ାଟା ଦୁଇଟା ହେଲା। ହଏ, ହଏ। ତାରପରେ ଯେତେବେଲେ ପଲେଇ ଆନି ଆର୍ ଟିକେ ଆଗକେ। ହଁ। ଗୁଟେ ବୁବରା ସାଇକେଲ ଆଉଥାଏ। ହଏ, ହଏ। ଯେ ମୁଇଁ ତ ବୁଢ଼ା ଲୋକ୍। ହଏ। ମୁଇଁ ହନ୍ଦଲେ ହେତେ ହେତେ ଆଉଛେ ଏନ୍ତା କରି। ହଏ। ମାନେ ବହିଚାନି କା ବବା ମାନେ। ହଏ ଗୋ। ସେ ମତେ କିଡ଼ିଙ୍ଗ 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 କଲା। ବୁଆ, ଇଟା ଗୁଟେ କାଣା ଖବର ଯେ ସାଇକେଲ ଗୁଟେ ଲାଗିଥିଲା ବେଲ। ତିନଟା ହେଲା ଗୋ। ତିନଟା ହେଲା। ହଏ, ହଏ। ଏ ମା ନନୀ। ଓଇ! ଆଜକାଲ ଟାଉନ କେ ଯିବଲେ କୁକୁର ପ୍ରତି ସାବଧାନ, ଆଲାରାମ ମାର ନା ରାସ ବଲବି। ହଁ, ହଁ। ସେନେ ଗୁଟେ ଚିପି କରି ଯିବୁ କଲିଂ ବେଲ। କଲିଂ ବେଲ। ଚାରଟା ହେଲା ଗୋ। ଚାରଟା ବେଲ ହେଲା। ହଏ, ହଏ। ଆର୍ ଗୁଟେ। ମା, ଆର୍ ଗୁଟେ କେନ୍ଟା ବୋଲଛେ? ଆର୍ ଗୁଟେ କେନ୍ଟା? ଆର୍ ଗୁଟେ ବେଲ କେନ୍ଟା ନି ଜାନଲୁ? ହଁ। ହ୍ୟାଲୋ। ହଁ ଧନ। ହ୍ୟାଲୋ। ହ୍ୟାଲୋ ନ। ତୁମର ଇନଷ୍ଟାର ଆଇଡି କେନ୍ଟା ଧନ? ଓହୋ। ହଁ, ହଁ। ଇଟା ମୋବାଇଲ ରେ ମା। ଆଚ୍ଛା, ଆଚ୍ଛା। ପାଞ୍ଚଟା ବେଲ। ସତେ ଗୋ? ଜେନା ଗୋ ଦାଦା। ମା, ମୁଡ଼ିଆଟେ ମାରିଛେ ବୋଲଛେ ଗୋ। ମୁଡ଼ିଆଟେ ମାରିଛେ ବୋଲଛେ। ଜଲଦି ହୋ, ଏ? ମୁଡ଼ିଆ। ହଏ ଗୋ। ୱାଓ। ଇ ମୁଡ଼ିଆରେ ମୋର ମନ ନାଇଁ। ମା, କେନ୍ଥିରେ ତୋର ମନ ଗୋ? ପ୍ଲେଟ ଚାଟ, ପ୍ଲେଟ ଚାଟ, ପ୍ଲେଟ ଚାଟ। ମା ଗୋ, ବେଲେ ଛାଟେ ଛାଟେ। ମୁଡ଼ିଆ ମାନେ ବି ଅଲଗା ପ୍ରକାର ଅଛେ। ହଁ। କେତେ ପ୍ରକାର ଅଛେ? ଆରେ ମୁଡ଼ିଆ ବୋଲେ ମୁଡ଼ିଆ ବହୁତ ପ୍ରକାର ଅଛେ। ବୋଲେ? ଟିପି ଜୁହାର, ଟେଙ୍ଗଟା ଜୁହାର। ଆଁ? ଏନ୍ତା ଜୁହାର ମାନେ ଅଛେ। ଟିପି ଜୁହାର, ଟେଙ୍ଗଟା ଜୁହାର, ଚିପା ଚୁପି ଜୁହାର। ହଁ। ଆଉ ଇଟା ସବ୍ ବତାବାକେ ପଡ଼ବା। ଆଁ? ଇ ଟିପି ଜୁହାର କେନ୍ତାଟା, ଟେଙ୍ଗଟା ଜୁହାର କେନ୍ତାଟା, ଇଟା ଫେର୍ ଚିପା ଚୁପି ଜୁହାର କେନ୍ତାଟା, ଅବ୍ ଧାନେ। ନିଦା ଜୁହାର କେନ୍ତାଟା। ନିଦା ଜୁହାର କେନ୍ତାଟା? ହଁ। ତାହେଲେ ଗୁଟେ କୁଲା ଜୁହାର କେନ୍ତାଟା, ସବ୍ ବତାବାକେ ପଡ଼ବା। ସବୁ ଜୁହାର ବତେଇ ଦେମି। ହଁ। ହଉ, ଠିକ୍ ଅଛେ। ହଁ। ଧରି ନିଅ, ତୁମେ ଗୁଟେ ଓଭରସିୟର। ହଁ। ଓଭରସିୟର ବ୍ଲକରେ ତୁମେ ଗୁଟେ ଲେଖା ପଢ଼ା କରୁଛ। ହଁ। ମୁଇଁ ଗନି, ମୋର୍ କବାଟଟେ ପଡ଼ଲା। ହଁ। ଆଜ୍ଞା ଜୁହାର। ଆଜ୍ଞା ଜୁହାର। ବୋଲେ ସେ ଡଟ ଟିପିକେ ହଲେଇ ଦେବ। କଲମ ଟିପିକେ। ହଁ। ଇଟା ହେଲା ଟିପି ଜୁହାର। ଟିପି ଜୁହାର। ଆରୁ ସେ ଟେଙ୍ଗଟା ଜୁହାର? ଟେଙ୍ଗଟା ଜୁହାର। ହଁ। ମୁଇଁ ଯଦି ମୋଟର ସାଇକେଲ ଯାଉଛେଁ, ହଁ, ଆର୍ ତୁମେ ମତେ ଜୁହାର କର। ହଁ। ଆଜ୍ଞା ଜୁହାର ଆଜ୍ଞା। ଇଟା ହେଲା ଟେଙ୍ଗଟା ଜୁହାର। ଓହୋ, ହେ ତ ହାତ ଛାଡ଼ି ଦେଲେ ଗଲା ବୋ। ଇଆଡ଼େ ଅଛେ ଗିୟର, ହଁ, ଇଆଡ଼େ ଅଛେ ବିୟର କ୍ଲଚ୍। ହଁ। ଯଦି ଇଆଡ଼େ ଛାଡ଼ଲେ ମଲା, ଇଆଡ଼େ ଛାଡ଼ଲେ ମଲା। ହଁ। ତ ମୁଡ଼କେ ହଲେଇ ହେଥିର୍ ଲାଗି ଆଜ୍ଞା ଜୁହାର ବୋଲେ ମୁଡ଼କେ ହଲେଇ ମୁଡ଼କେ ହଲେଇ ଦେବା। ଟେଙ୍ଗଟା ବି ହେନ୍ତା ହଲାସି। ତାପରେ ଚିପା ଚିପି ଜୁହାର। ଚିପା ଚୁପି ଜୁହାର। ତାମିଲନାଡୁରେ ଭେଟ ପଡ଼ି ଯାମା, ଦି ଜଣ କ୍ଲାସମେଟ ହେ। ଦୋସ୍ତି କେ ଦୋସ୍ତି। ଦୋସ୍ତି କେ ଦୋସ୍ତି। ହଁ। ପାର୍ଟନର। ହଁ। ମୁଇଁ ବେଙ୍ଗଲୋର ଯାଇଥିନି ହୋ। କେତେବେଲେ ଆଇଲ ହୋ? ହଁ, ଟାଟା ଏଲପି ଧନବାଦରେ ଆଇଲି। ଇଟା ହେଲା ଚିପା ଚୁପି ଜୁହାର। ଚିପା ଚୁପି ଜୁହାର। ମତେ ତୁଇ ଚିପଲୁ, ତତେ ମୁଇଁ ଚିପଲି। ଚିପନି। ହଁ। ଆର୍ ଯଦି କାର୍ତ୍ତିକ ମସିଆ ଶୀତ ହଉଛେ। ହଁ, ପୁଲା ଜୁହାର। ଆର୍ ଯଦି ଭେଟ ପଡ଼ି ଯାଇସୁଁ। ହଁ, ସମଧି କେ ସମଧି। ସମଧି କେ ସମଧି। ହଁ। ସମଧି। ଓ, ସମଧି। ଇଏ ଗୋ, ଇଏ ସମଧି। ହଁ। ଏଟା ହେଲା ପୁଲା ଜୁହାର। ପୁଲା ଜୁହାର, ଏଟା ପୁଲା ପଡଲା କେନ୍ତି? ଆର୍ ନିଦା ଜୁହାର? ନିଦା ଜୁହାର। ହଁ। ନିଦା ଜୁହାର ଯେନ୍ଟା ଏଟା ସେ କାଣା କରସନ୍ କି? ପେଟି ଲାଗିଯିବା ବଲ। ଲାଗିଯିବା ତାର। ହଁ। ଇନୁ ଭୁଇଁକେ ଏନ୍ତା କରି ହାବା ଗଲା ଲିକ୍ ହୋ। ସବୁ ଭୁଇଁକେ ନାଇଁ ସେ। କେ ବି ଲାଗବା। ହଁ, ହେନ୍ତା ହେ ନିରା ଜୁହାର। ବେଲେ ହେନ୍ତା ଜୁହାର କର ବୋଲଛୁ। ହଁ, ହଁ। ଯେ ନା ଗୋ ଦାଦା। ମା, ତାହେଲେ ତତେ ମୁଡ଼ିଆଟେ ମାରଛେଁ ଗୋ। ମୁଡ଼ିଆ ନାଇଁ, ମତେ ଜୁହାର କର ନଟାରେ ନିରାଟା। ଏ ର, ପେଚିକ ଟିକେ କରସି ନନୀକେ। ଧମକା ଦେବୁ ତୋରେ ଏଥର। ଏ ମା ଗୋ ହେ। ନାଇଁ, ନାଇଁ, ପେଚିକ ଦେଖୁଛେ। ଭାଇ, କେୟାର ଲିଭ୍ ହଉଛେ କା ବୋଲଛେ। ଏ, ଇଆଡ଼େ ହେନ୍ତା ନି ଚଲେ। ଆଶୀର୍ବାଦ ଦେ, ଆଶୀର୍ବାଦ ଦେ। ଆଶୀର୍ବାଦ ଦେମି ଯେ। ଆଉ ଧାନେ, ମୋର୍ ପାଲିଆ ଟିକେ ଘିଚିବ। ହଁ। ହଁ। ଓଁ ହରି ଆହେ ଦୟାମୟ ବିଶ୍ୱ ବିହାରୀ। ମଦ ପକିଟ ମୋର ଐରୀ। ଜଳ ସ୍ଥଳ ବନ ଗିରି ଆକାଶ। ମଦ ପକିଟ ମୋର ଅଭ୍ୟାସ। ମତେ ଏତିକି ଶିଖାଅ ସାଇଁ ହେ। ମଦ ପକିଟ ଛାଡ଼ିବି ନାହିଁ ହେ। ଆଜେ କରେ ମଦକୁ ଛି ଛି। ତାକୁ ନ ମିଲନ୍ତି କିଛି। ମଦକୁ ଯେ କରଇ ପର। ହେନେ କାଁ ବୋଲ? ମଦ ଯେ ସାକ୍ଷାତ ଈଶ୍ୱର। ମଦକୁ ନ ମଣିବ ସାନ। ମଦ ଯେ ବାପା ମା ସମାନ। ମଦକୁ ନ କରିବ ପର। ହଁ। ହେନ୍ତା ହେଲେ ଆନ ମାରପାଲି ଛକୁ ଗୁଟା ଚାରେ ବିହର। ଆତ୍ରାଙ୍ଗ ବୋଲେ ଚାତ୍ରାଙ୍ଗ ହେଜି ଯା ନିକା ତାଙ୍ଗ ତ ସଦାବେଳେ ବିଶ୍ରାମ ମାରତାଙ୍ଗ। ହଁ। ହାତ ରେ ପାଦ, ହାତ ରେ ପାଦ। ଯା ପଡତେ ନିକା ପଡେ ତୋର ଆଶୀର୍ବାଦ। ଯେ ନା ଗୋ ମାମୁ ଗୋ। ମା, ଏଇଟା କାଁ କାଟେ କଲ ବୋଲଛେ? ତତେ, ଆଗୋ, ଇ ତତେ କେତେ ମାସ ହେଲାନ ଗୋ? ମତେ 3 ଗୋ ପିଲା। ହାଁ? 3 ପୁରି କରି ଚାଲୁଛେ ଗୋ। ତୋର ଡୋନ୍ ନାଚବାର ପଚରାଉଛେଁ ଗୋ। ମା, ହେଟା ତ କହୁଛେଁ ଗୋ, 3 ମାସ ପୁରି କରି 4 ମାସ ଚାଲୁଛେ। ଓହୋ, 3 ମାସ ପୁରି କରି 4 ମାସ ହଉଛେ। ଜନା ସେ କେନ୍ତା ନାଇଁ ପଡବାର ଗା? ମା, ନୂଆ ଖଟା ପନା ଗୋ ପିଲା, ସେ ଘଡ଼ି ଜାନବ କେଁ? ଯେ ନା ଗୋ ମାମୁ ଗୋ, ତାହେଲେ ଏଟା ମୋର୍ ଦାଦା ଇଛେ। ନିଜେ। ହଁ। ଏ ମା ନନୀ, ନୂଆ ନୂଆ ହେନ୍ତା ହେସି। ହଏ ଗୋ। ପଛେ ଫେର୍ କ୍ଲିୟର ହେଇଯିବୁ। ପହଲା ପହଲା ହେନ୍ତା ଲାଗ୍ସି। ପଛେ କ୍ଲିୟର ହେଇଯିବୁ। ଏ ତୋର ବହୁ ମତେ କାଁ ବଲସି? ନା ଗୋ ଦାଦା। ଓ, ଓ। ମୋର୍ ବହୁ ତତେ କାଁ କାଁ ବଲସନ୍ ଜାନିଛୁ କେଁ? କାଁ ବଲସି? ବୁଢ଼ାଟା, ରଙ୍ଗଟା, ଥତଟା, ବାଦାମ ବୁଡ଼ୁ, କଥଲି ଉଡ଼ୁ, ପାନି ଯେ ଫେପଲ। ହଁ। ଆର୍ କୁସେରର୍ ଯେ ଅଗି, ଆର୍ ବାଉଁଶର୍ ଯେ ପୋଲ ବଲସି ଗୋ। ବେଲେ ମତେ ରଙ୍ଗଟା ବଲସି। ତାକର ମେଛା ନାଇନ ବଲସନ୍। ମତେ ବାନିସି। ହଏ ଗୋ। ବେଲେ ତୋର ବହୁକେ ଜଲଦି ଡାକ ତ ବୁହେନ୍। ଯେ ନା ଲୋ ବହୁ ଲୋ ବହୁ। ଯେ ନା ଲୋ ବହୁ। ଯେ ନା ଲୋ ବହୁ। ଯେ ନା ଲୋ ବହୁ ଲୋ। ନନୀ ଲୋ, ଏ ତମେ ଛାଡ଼ିଲେ ଖାଲି କାହେଁ ଯେ ବହୁ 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 ଦଶ ଲୋ। ଏ, ଦେଖି ଚାଲ ଲୋ। ଏ ମା, କାଣା ଦେଖି ଯିବି ଲୋ ବନି? ମୋର୍ ଦାଦା ଆଇଛନ୍ ଲୋ। ତୁମର ଦାଦା ଆଇଛନ୍? ହଏ, ହଏ। ନନୀ ଲୋ, ଯଦି ତୁମର ଦାଦା ଆଇଛନ୍, ଡାକି ଆନବ ଯେ ଘରକେ ଆସିବ, ମୋ ଡାକୁଛି, ଆସ ବୋଲବ ଚଲ। ଓ କନି ମୋର୍ ବୁହେଁ। ହଁ, ମୋର୍ ବହୁ ଡାକୁଛେ, ଚଲ୍ ଯିମା ଗୋ। ତୋର ବହୁ ଫେର୍ ମତେ ଡାକୁଛେ। ହଏ, ହଏ। ଏଁ? ଯା ତୋର ବହୁକେ କହିଦେବୁ। ଆରେ ଆଉଟ୍ ପାଲକର ହେଇଯିମି। ହେଲେ କ୍ରିଜ୍ ନି ଛାଡ଼େ ମୁଇଁ। ଯେ ନା ଲୋ ବହୁ ଲୋ। ଓ। ଏ, ମୋର୍ ଦାଦା ଫିଲ୍ଡରୁ ଆଉଟ୍ ପଛେ ହେଇଯିବା ଲୋ। ହେନ୍ତା? ହେଲେ ମାହେଜି ବୁଧିଆ ନି ହୋଇ ପରେ। ହେନ୍ତା ବୋଇଲେ ନନୀ? ହଏ, ହଏ। ଦେଖ ବନି ଲୋ, ଆଇ ତୁମର ଦାଦା ଘରକେ ଆସବେ ଗା, ବୋଲେ ମୁଇଁ କୁଲାଡ଼େ ଛାତି କରିଥିଲି ଲୋ ନନୀ। ସକରେ ଦିଅ, ସକରେ। ସତେ, ଏ ନନୀ, ଏ ଗୁଥି ମୁଇଁ ରଖିଅଛେ ହାର ନଣନ୍ଦେ, ଶୁନ ତରେ। ହେ ଗୁଥି ମୁଇଁ ରଖିଅଛେ ହାର ନଣନ୍ଦେ, ଶୁନ ତରେ। ଆର୍ ବୁଦ୍ଧି ହେଲା ବନା କରୁଛନ୍ ବାହାନା, ବୁଦ୍ଧି ହେଲା ବନା କରୁଛନ୍ ବାହାନା, ଲାଗୁଅଛେ ଡର ଡର ନଣନ୍ଦେ, ଶୁନ ତରେ। ଗୁଥି ମୁଇଁ ରଖିଅଛେ ହାର ନଣନ୍ଦେ, ଶୁନ ତରେ। ଲୋ। ଏ ସେ ତୁମର ପ୍ରାଣପତି ମା, କାହିଁ ଆସବେ ଏତ୍କି ରାତି, କାହିଁ ଆସବେ ଏତ୍କି ରାତି। ଓ ତୁମର କଥା ଶୁନି ଲଲି ଲୋ, ଦୁଲୁକି ଯାଉଛେ ଛାତି, ଦୁଲୁକି ଯାଉଛେ ଛାତି। ଆର୍ ଯେବେ ଚନ୍ଦ୍ରବୀର ଆସିଛନ୍ ଭରପୁର, ଯେବେ ଚନ୍ଦ୍ରବୀର ଆସିଛନ୍ ଭରପୁର, ରାଜୁ କର ଇ ବିଚାର ନଣନ୍ଦେ, ଶୁନ ତରେ। ଏ ଗୁନ୍ଥି ମୁଇଁ ରଖିଅଛେ ହାର ନଣନ୍ଦେ, ଶୁନ ତରେ। ନନି ଲୋ, ସମୟ ଅପେକ୍ଷା କରେ ନାହିଁ ଲୋ ଭଉଣୀ, କେବଳ ଅବଧାନ ଗତିରେ ହିଁ ଚାଲିଥାଏ। ଦେଖ, ଦେଖୁନ୍ ଦେଖୁନ୍ 2 ବାଜି ଗଲାନ ଆଜି ଲୋ ନନି। ତମର ଦଦା ଘରକେ ଡାକି ଆନମା କେଁ ଭାବୁଛେଁ ଲୋ। ଚାଲ, ଚାଲ। ସତେ। ଆଗୋ ପ୍ରାଣନାଥ ବାଣୀ କର୍ଣ୍ଣରେ ଶୁଣେ, ବାହାରିଲା ବୃଷଭାନୁ ନନ୍ଦିନୀ। ଏ ମା ଭେଷଭୂଷଣ ଗଞ୍ଜିଣ ଶରୀର। ଆଗୋ ଚନ୍ଦ୍ରସେନ ପାଶେ ହେଲେ ହାଜର ମା। ଆ ଦେଖି ଚନ୍ଦ୍ରସେନ ବୀର। ମାମୁଁ, ଆମ ନନୀ ଦଦା ଆଇଛନ୍ କାଁ ଗୋ? ହେଲେ କେନ୍ତା ଘରକେ ନି ଆବାର୍ ଗୋ? ଘରକେ ନି ଆବାର୍? ହଏ ତ। ହଏ ଗୋ, ହେନ୍ତା ଗୁଟେ ସମୟ ଯିବା କାଁ ଗୋ? ହଏ ଗୋ। ଯେ କେନ୍ତା କଲେ ହେବା ସେନେ ଗୋ? ଏ ମା। ଆଗୋ ପଚାରିବା ପ୍ରଶ୍ନ ମୋର, ପଚାରିବା ପ୍ରଶ୍ନ। ଏ ମା, ପଚାରିବା ପ୍ରଶ୍ନ ମୋର ଦେବ ଉତ୍ତର ଗୋ। ଯେବେ ହେବ ତମେ ମୋର ଗଲାର ହାର, ନାଥ ଗଲାର ହାର। ନନି, ସମୟକେ ଦେଖିକରି ବାଟ ଚାଲବାର ପଡ଼ବା। ଆଗୋ କାହା ଶାପେ ନପୁଂସକ ହେଲ ତମେ ପ୍ରାଣନାଥ ଗୋ, ହୋଇଥିଲ ପ୍ରାଣନାଥ। ଅବଧାନେ। ମା, କାଁ? ଆସ, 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 ଆସ। କି କରି ପଲଉଛେ? ଯେ ଆସ କହେମି, ଆସ। ଆସ ତ ହୋ। ଯେ ଆସ କହେମି ଆସ, ହେନା ମନେ ଖରାପ ନାଇଁ ଭାବବ। କାଁ ଥିଲା କି ମାମୁଁ ଗୋ, ଯାହା ବିଲା ଆମର ସମଲେଶ୍ୱରୀ ପାର୍ଟିକେ ଗୁଟେ ଆଁଚ୍ ଆସିଥିଲା ପିଲା। ଯେତେ ଆମ କିନ୍ନର ମାନେ ଅଛନ୍, ସେମାନେ କିଛି ଗୁଟେ କହିଥିଲେ, ଯାହା ବିଲେ ଆମକୁ କାହେଁ ହେଲା ତୁମେ ବଦନାମ କରୁଛ, ତମେ ଏନ୍ତା ଏନ୍ତା କରିକି ତମେ ଛାଡ଼ିଛ ଭିଡିଓ ବୋଲିକି ଅନେକ କଥା, ଅନେକ ରାସ୍ତା ଯାଇଥିଲା ପିଲା। ଯେ ଆଗ ସେଥିର୍ ଲାଗି ସତ୍ୟ ତ୍ରେତୟା ଦ୍ୱାପର କଲି ଚାରି ଯୁଗ ମଧ୍ୟରେ ଏବଂ ଚନ୍ଦ୍ରସେନା ସେମାନେ ନପୁଂସକ ହେଇ ଜନ୍ମ ହେଇଥିଲେ ମାମୁଁ ଗୋ। ବୋଲେ ଏଇଟା ଗୁଟେ ଯେନ୍ଟା ଚନ୍ଦ୍ରସେନାକେ କହେସନ୍ ନା କିନ୍ନର ବୋଲି କୁହାଯାଏସି। ଏଇଟା ଗୁଟେ ସେଥିର୍ ଲାଗି କିନ୍ନରର ଅଭିନୟ କରିଥିଲେ ତାମାନେ। ଓହୋ। ସେଥିର୍ ଲାଗି ସେମାନେ ମନା କରିଥିଲେ। ଯାହା ବି ହଉ, ବୋଲେ ଏଇଟା ତାହାଙ୍କୁ ଶୁନ ତ, ତାହାଙ୍କୁ ଆମେ କିଛି ଡିଭଲର କରବା ଲାଗି ନାଇଁ କହି, ଯାହା ଅଭିନୟ କହିଥିଲେ କରୁଥିନ ପିଲା ଆମେ। କାଥି ଲାଗିନୁ ଚନ୍ଦ୍ରସେନା ଏବଂ ନପୁଂସକ ଏ ତ ସତ୍ୟ ଯୁଗରେ ବି ନପୁଂସକ ଥିଲେ। ଆଚ୍ଛା। ଏଇଟା କଲି ଯୁଗ ମଧ୍ୟରେ ମନୁଷ୍ୟମାନଙ୍କର କଥା ନାଇଁ ସେ ପିଲା ଏଇଟା। ଭଗବାନ ଆମର ବି ନପୁଂସକ ହେଇଥିଲେ। ଦିନେ ଅର୍ଜୁନ ନପୁଂସକ ହେଇଥିଲା, କିନ୍ନର ହେଇଥିଲା ମାମୁଁ। କେନ୍ ଜାଗାରେ କହ ତ, ଉର୍ବଶୀଙ୍କର ସାପ କରି ସେ କିନ୍ନର ହେଇକରି ତ କେନ୍ ଜାଗାରେ ନୃତ୍ୟ କରି ଜାଣିଛ ମାମୁଁ? କେନ୍ ଠାନେ? ବିରାଟ ରାଜାଙ୍କ ଦେଶରେ ଉତ୍ତରାବାଲି, ବିରାଟ ରାଜାଙ୍କର ଝିଅ ହଉଛେ ଉତ୍ତରାବାଲି। ହଁ। ସେ ଉତ୍ତରାବାଲିକୁ ନୃତ୍ୟ ଶିଖଉଥିଲେ ନିଜେ ଅର୍ଜୁନ କିନ୍ନର ରୂପ ଧାରଣ କରି କରି। ହଁ, ହଁ। ତ ଚନ୍ଦ୍ରସେନା କିନ୍ନର ହେଇଥିଲେ କିନି, ତ କାଁ ହେଲା କିନ୍ନର ହେଇଥିଲେ ସେମାନେ? ଏ କଥା କହେବେ, ଆଗୋ କାହାର ସାପେ ନପୁଂସକ ହେଲ ତମେ ପ୍ରାଣନାଥ ମା, ହୋଇଥିଲ ପ୍ରାଣନାଥ। ଆରେ କେଉଁ ପୁରାଣରେ ମା ଏହା ଉତ୍ତର, କେଉଁ ପୁରାଣରେ ଅଛି ଉତ୍ତର ଗୋ? ଯେବେ ହେବ ତମେ ମୋର ଗଲାର ହାର ନାଥ, ଗଲାର ହାର। ନନୀ, ଯଦି ପ୍ରକୃତରେ ତୁମର ଦାଦା ହେବେ, ସେମାନେ କାହାର ସାପରେ ନପୁଂସକ ହୋଇଥିଲେ? ଲିଙ୍ଗ କହେସି ନନୀ ତିନଟା ଲିଙ୍ଗ, ସ୍ତ୍ରୀଲିଙ୍ଗ, ପୁଲିଙ୍ଗ, କ୍ଳୀବ ଲିଙ୍ଗ। ଯେନ୍ଟା କହେସନ୍ କ୍ଳୀବ ଲିଙ୍ଗ। ହେଲେ ତାଙ୍କର ଦିହିକେ ନି ନେବ। ମାମୁଁ ଗୋ, ଦିନେ ଚୈତନ୍ୟ ମହାପ୍ରଭୁ ବେଲେ କ୍ଳୀବ ଲିଙ୍ଗ ଥିଲେ। ରଙ୍ଗିଆ ଭେଷ ଧରି କରି ଗ୍ରାମେ ଗ୍ରାମେ ଯାଇକରି ହରେ କୃଷ୍ଣ ହରେ ରାମ ବୋଲି କହିଥିଲେ ସେମାନେ। ସେମାନେ ଗୋଟେ ବେଲେ କିନ୍ନର ପିଲା। ଯାହା ବିଲେ ହଉ, ଯଦି ଇଟା ଆମେ ନି କହେବା କି ମୋର ବୁଆ ନି ଲେଖି କି ମୋର ମା ନି ଲେଖା, ଇଟା ଯାହା କବି ପାଠ ଲେଖିଛନ୍, ଶାସ୍ତ୍ର ଲେଖା ଅଛି, ତାହା ହିଁ ଆମେ କହୁଛୁ ଇଟା। ତମେ ଏଇ କଥାବାର୍ତ୍ତା ଟିକେ କହି ଦେଖ। ଅବଧାନେ। ଅବଧାନେ। ବଡ଼ା କିନା ଅଛେ ବୋ ରାଧାଟା। ଇ ଏରିଆରେ ପରେ ନା ପଡ଼ସି ବର୍ଜ ରାଧା ବେଲେ। ଆର୍ ନାଇଁ ହେଲେ କାଁ? କେନେ ବାଟେ ଘାଟେ ପଡ଼ସି ବା? ନାଇଁ, ଗାଁରେ ପଡ଼ସି ନା। ଓ, ଗାଁ ଥି ପଡ଼ସି ଗାଁ। ଯାହାକେ ବୋଲେ କିଏ ଚଲେ ରେ ସେ ଢୋଡ଼ମହଲର ବର୍ଜ ରାଧା। ହେତର ଲାଗି ମତେ ପଚରଛନ୍ ଯେ ତୁମେ କେନ୍ତା କରି ନପୁଂସକ ହେଲ? ହଁ। କେନ୍ ଆଡୁ ନପୁଂସକ? ଆଗୁଟ ଆଡୁ ନପୁଂସକ ନି, ଆଡୁ ବି ନପୁଂସକ ହେଇଛେ। କେନୁ ଆଠୁ ନା? ହଁ। ବେ, ଶଲା ନେ ହେଲା କଥା କହ। ଅବଧାନେ। ହଁ? ତ ନପୁଂସକ କେନ୍ତା କରି ହେଲା ବୋଲଛ? କାର ସାପ୍ୟରେ? ଚାରି ଯୁଗଟା କହେମି କି ଗୁଟେ ଯୁଗଟା? ଚାରି ଯୁଗଟା ନି କହନ। ଗୁଟେ ଯୁଗଟା। ଗୁଟେ ଯୁଗଟା କହ, କାହେ ସମୟ ଘିଚା 2 ବାଜିଲାନ। ଠିକ ଅଛେ। ଅବଧାନେ, ତୁମେ ଗୁଟେ ଗୌରଟା କହିଥିଲ, ବାଡ଼ି କେନୁ ପାଇଲ? ହଁ। ତୁମର ଭାର କାଣା ବୋଲିଥିଲ? ହଁ। ଇନୁ ଗୋର ଧର୍ମୀ ଇହାଦେ। ଆଗୋ ଆଦିଙ୍କ ରଜରୁ ସିନ୍ଦ୍ର ଜାତ ଗୋ, ଦକ୍ଷ ପ୍ରଜାପତି ଏ ପାଗୁଡ଼ି ଦେଲେ ତ। ଆଗୋ ଆଦିଙ୍କ ରଞ୍ଜରୁ ସିନ୍ଦ୍ର ଜାତ। ଆଗୋ ଆଦିଙ୍କ ରଜରୁ ସିନ୍ଦ୍ର ଜାତ ଗୋ, ଦକ୍ଷ ପ୍ରଜାପତି ଏ ପାଗୁଡ଼ି ଦେଲେ ତ। ଅଶ୍ୱିନୀ କୁମାର ଦେଲେ ଟିଜରି। ବୃହସ୍ପତି ତାକୁ କଲେ ତିଆରି ଗୋ, ବ୍ରହ୍ମା ନୃସିଂହଙ୍କୁ ଦେଲେ। ହଁ। ଆଗୋ ଏଇଟି ଗୋଟି ଜଗତେ ବିଖ୍ୟାତ। ବାନ୍ଧିଲୁ ସର୍ବ ଗୋପାଳେ ଗୋ ସଜନୀ, ଗୋପର ଗଉଡ଼ ହେଲୁ। ଆଗୋ ରସ କଦମ୍ବ ବୃକ୍ଷକୁ ଲାଗି, ଆଗୋ ରସ କଦମ୍ବ ବୃକ୍ଷକୁ ଲାଗି, କେନ୍ଦୁ ମହାବୃକ୍ଷ ଥିଲାଟି ଜଗି। ହଁ। କୃଷ୍ଣ ପରି ଦିଶେ ତନୁ ଶୋଭନ, ଗୋପୀଏ ତାକୁ କଲେ ପୂଜନ ଗୋ, ଗୋପାଳେ କଲେ ଛେଦନ। ଆଗୋ ଶ୍ରୀ ସମଲେଇ ବୁଲେଇ ପୂଜା ଆରାଧନା ଦେଇ, ଆଗୋ ଶ୍ରୀ ସମଲେଇ ବୋଲି ପୂଜା ଆରାଧନା ଦେଇ, 32 ଛାନ୍ଦେ ଖେଳିଲେ ସେ ଗୋପାଳେ, ଗୋପର ଗଉଡ଼ ହେଲେ। ଏ ବାବୁ, ଆଗୋ ସୁନାଧର ଗଉଡ଼ ଯେ ବାଡ଼ିକୁ କାଟିଲା ଗୋ, ରୂପାଧର ଗଉଡ଼ ବାଡ଼ି ପ୍ରଚାର କଲା। ଆଗୋ ସୁନାଧର ଗଉଡ଼ ଗୋ ବାଡ଼ିକୁ କାଟିଲା, ରୂପାଧର ଗଉଡ଼ ବାଡ଼ି ପ୍ରଚାର କଲା। ବାଡ଼ିର ଉଚ୍ଚତା 90 ଆଙ୍ଗୁଳ ଅଟଇ। ଏ ତୋରାଗେ ଦେଲି ବୁଝାଇ ରାଧାରାଇ ଗୋ, ତୋରାଗେ ଦେନି ବୁଝାଇ। ଅବଧାନେ, ଇହାଦେ ନପୁଂସକ କେନ୍ତା କରି ହେଲ? ହୟ, ହୟ, ହୟ। ହେଁ? ଆଗୋ ଶ୍ରୀ ସତ୍ୟ ଯୁଗରେ ନାମ ମୋର ମନୁ ଋଷି, ଆଗୋ ଶ୍ରୀ ସତ୍ୟ ଯୁଗରେ ନାମ ମୋର ମନୁ ଋଷି। ଆ ପୂର୍ବ ଗଙ୍ଗା କୂଳେ ମିଳିଲି ଆସି, ଆଗୋ ନୀଳସେଣୀକୁ ଦକ୍ଷିଣ। ଓ ଧନୀ। ହଁ? ନୀଳସେଣୀ ବୋଲେ କିଏ? ନୀଳସେଣୀ ବୋଲେ ଇଟା ସେ ନୀଳସେଣୀ। ସେଇ ରାଧା ବଲ। ସମ୍ବଲପୁରୀ। ହେନ୍ତା ବୋଲେ ମତେ ହାୟ ଲାଗ୍ସି। ଅବଧାନେ। ଆଗୋ ଶ୍ରୀ ସତ୍ୟ ଯୁଗରେ ନାମ ମନୁ ଋଷି, ପୂର୍ବ ଗଙ୍ଗା କୂଳେ ମିଳିଲି ଆସି। ଆଗୋ ବ୍ରହ୍ମାଙ୍କ କୁମାର ହୋଇ କାମାତୁର, ଅଙ୍ଗେ ପୀଡ଼ିଲା ମଦନ ଚନ୍ଦ୍ରସେନ, ଶାପେ ନପୁଂସକ ଜାଣ। ଆଗୋ, ବୋଲେ ନୀଳସେନୀ ତମକୁ ଶାପ ଦେଇଥିଲା, ତମେ ନପୁଂସକ ହେଇଥିଲ। ସେ ନୀଳସେନୀ ହଉଛ ତମେ। ଆର୍ ତମର ଲାଗି ଏକା ମୁଇଁ ସବୁ ଇଟା ଅବତାର। ହେଥିଲାଗି ତମେ ରଙ୍ଗ ହେଇଗଲ ବଲ। ଇ ରଙ୍ଗର ଚୋଟ କେନ୍ତା ପଡ଼ବା, ଇହାନ ଟିକେ ଦେଖ ତ। ସତୀ। ଅବଧାନେ। ଆରେ ଆଜକାଲ ସେ ସୋର, ଡଣର ସୋର ସବୁ ଲୁକି ଗଲାନ। ଡଣର ସୋର କେନ୍ଟା ଜାଣିଛୁ? କେନ୍ଟା? ତାରେ ନାରେ ନା, ନାରେ ନାରେ, ନାରେ ନା ଗୋ, ନାରେ ନାରେ ନା, ନାରେ ନାରେ। ଇଟା କାଁ ସୋର ଜାନିଛ? ଇଟା ହଉଛେ ନଚନିଆ ସୋର, ହେଲା। ଇ ସୋର ମାନେ ଆର୍ କେହେ ନି ଗାଏବାର୍ ନ, କାଁ ବୋଲଛ ବାବା? ହଁ, ହଁ। ହେ ତାରେ ନାରେ ନା, ନାରେ ନାରେ, ନାରେ ନା ଗୋ, ନାରେ ନାରେ ନା, ନାରେ ନାରେ, ନାରେ ନା ଗୋ, ତାରେ ନାରେ ନା, ନାରେ ନାରେ। ଶୁଣ ଶୁଣ ମୋ ରାଧା ରାଇ ମନ ଦେଇ, ଶୁଣ ଶୁଣ ମୋ ରାଧା ରାଇ ମନ ଦେଇ, ଶୁଣ ଶୁଣ ମୋର ମନ ଦେଇ। ଆର୍ କଥା ଏକ ପଚାରିବି, କଥା ଏକ ପଚାରିବି, କଥା ଏକ ପଚାରିବି, ଦେବ ବୁଝାଇ। ଶୁଣ ଶୁଣ ମୋ ରାଧା ରାଇ ପ୍ରାଣ ସହି, ମତେ ଦେବ ବୁଝାଇ। ହେ ତ୍ରେତୟାରେ ବିଂଶ ପାଣି ତୋତେ ହରିଲା ସଜନୀ। ହେ ତ୍ରେତୟାରେ ବିଂଶ ପାଣି ହରିଥିଲା ଗୋ ତୋତେ ନନୀ। ଅବଧାନେ। ତ୍ରେତୟା ଯୁଗରେ ବିଂଶ ପାଣି ବୋଲେ କିଏ ବୁଝିଲ କେଁ? କିଏ? ସେ ଲଙ୍କାର ରାବଣ। ହଁ, ହଁ, ହଁ। ଦିନେ ଏମାନକେ ହରଣ କରିଥିଲା। ହଁ, ହଁ, ହଁ। ହେଁ? ହେ ତ୍ରେତୟାରେ ବିଂଶ ପାଣି ତୋତେ ହରିଲା ସଜନୀ। ତ୍ରେତୟାରେ ବିଂଶ ପାଣି ହରିଥିଲା ଗୋ ସଜନୀ। ହେ ଦ୍ୱାପରରେ କିଏ ପୁଣି, ଦ୍ୱାପରରେ କିଏ ପୁଣି, ଦ୍ୱାପରରେ କିଏ ପୁଣି, ହେ ଦ୍ୱାପରରେ କିଏ ପୁଣି ହରିଥିଲା ଗୋ ସଜନୀ। ମୋ ରାଧା ରାଇ ଏ କଥା କହିବ ପୁଣି। ଅବଧାନେ, ତ୍ରେତୟା ତ ରାବଣ ହରଣ କରିଥିଲା ସୀତାକେ। ହଁ। ହେଲେ ଦ୍ୱାପର ଯୁଗେ ରାଧାକେ କିଏ ହରଣ କରିଥିଲା? ହଁ। ର, ର, ର। ଆଗୋ ମାମୁଁ ଗୋ, ଯାହା ବି ହେବା ସେ କଥା ପୂର୍ବର କଥା ପୁରାଣେ ଗଲା ଗୋ। ହଁ। ଶୁଣ ତ, ଗୋଟେ କଥା ତୁମେ ଏଟା ବୁଝି ପାରୁଛ କି ନି? କାଣା? ଆଗୋ ମାମୁଁ ଗୋ, ଏମାନେ ଆମ ନନୀ ଦା କାଁ ବୋଲଛନ୍ ଜାନିଛ? କାଁ ବୋଲଛନ୍? ସେହି ତ୍ରେତୟା ଯୁଗରେ ଦିନେ ସୀତାକେ ରାବଣ ଚୁରେଇ ନେଇଥିଲା। ହାୟ, ହାୟ। ତ ଦ୍ୱାପର ଯୁଗରେ ରାଧାକେ କିଏ ଚୁରେଇଥିଲା? ହାୟ। ଏଇଟା କଥା ତ। ହାୟ। ହେଲେ ଆଜ୍ଞା ପ୍ରଶ୍ନ କରୁଥିଲେ କାଁ ବୋଲି ଜାନିଛ? କାଁ ବୋଲି କରି? ସେ ବ୍ରହ୍ମର କଥା ଲୋ। ହାୟ ଲୋ। ଯେ ହେଲା ଦାଦା କହି ନି ଜାନୁଥାଏ କିନି। ହାୟ, ହାୟ। ହେଥିଲାଗି ମୁଇଁ ଜାଣା ତାଣା ବଏନି। ହାୟ। ହେଲା ଦାଦା ନାଇଁ ପଚାରୁଥିଲେ, ଆଜ୍ଞା ମାନେ ଅଲଗା ଲୋକ ପଚାରୁଥିଲେ। ଆଗୋ ଶୁଣ ଶୁଣ ସାଧୁ ଜନ, ଆଜ୍ଞା ଦେଇ ମନ କରନ। ଆର୍ ଯାହା ପଚାରିଲ ମୁଇଁ ହେ କରିବି ଗାୟନ। ମାମୁଁ ଗୋ, ଆଗୋ ଏକ ବ୍ରହ୍ମ ଦୁଷ୍ଟ୍ୟ ନାସ୍ତି, ହେ ତମେ ଶୁଣ ଦେଇ ମୋହନ। ଆର୍ ମାତାଙ୍କ ଗର୍ଭକୁ ବ୍ରହ୍ମ ହେ କରନ୍ତେ ଗମନ। ତ ଗୁଟେ କଥା। କାଁ କଥା? ଏକ ବ୍ରହ୍ମ ଦ୍ୱିତୀୟ ନାସ୍ତି, ଗୁଟେ ବ୍ରହ୍ମ ଏବଂ ଏକ ରଜ। ହ୍ୟାଲୋ। ତାହେଲେ କେନ୍ତା କରି କେନ୍ ଆଡ଼େ ଗଲେ ପିଲା ଜନ୍ମ ହେବା ଆର୍ କେନ୍ ଆଡ଼େ ଗଲେ ଝିଅ ଜନ୍ମ ହେବା? ହଏ, ହଏ। ଆଜ୍ଞା, ଏଇ କଥାଟି କହବାର କଥା ଯେ ବ୍ରହ୍ମ କେତେ ପ୍ରକାର ବଏଲେ କିନି? ହଏ, ହଏ। ଆଗୋ, ତାହେଲେ ଗୁଟେ କଥା, ଆଗୋ ବାମ ପକ୍ଷେ ବ୍ରହ୍ମ ଗଲେ, ଦେଖ ପୁତ୍ର ଜନ୍ମ ହେବ। ଏ ବାମ ପକ୍ଷେ ବ୍ରହ୍ମ ଗଲେ, ସତେ ପୁତ୍ର ଜନ୍ମ ହେବ। ଆର୍ ଡାହାଣ ପକ୍ଷକୁ ଗଲେ କନ୍ୟା ଜନମିବ। ନନି ଲୋ, ଯେତେବେଲେ ମାତା ପିତା ସଙ୍ଗମ ହେଲେ, ବାମ ପକ୍ଷରେ ବ୍ରହ୍ମଟା ଗଲେ, ଆଚ୍ଛା, ପୁତ୍ର ଜନ୍ମ ସେମାନେ ହେସନ୍। ହଁ, ହଁ। ଡାହାଣ ପକ୍ଷରେ ଯେତେବେଲେ ବ୍ରହ୍ମଟା ଯାଏ, ସେହି ଜାଗାରେ କନ୍ୟା ଜନ୍ମ ଗ୍ରହଣ କରେ। ତାହେଲେ ଏନ୍ତା ହିସାବେ ସେ ଦାଦା କହିଥିଲେ, ଆମେ କହିଦେଇକି କେତେବେଳେ ଯାଇ ସାରିଥାନ। ଏ ନନି, ଆର୍ ଯାହା ଦେଖ ପୁରାଣରେ ରହିଛି ପ୍ରମାଣ। ଆର୍ ବୁଝାଇ କହିଲି ମୁହିଁ ଆହେ ସାଧୁ ଜନ। ମାମୁଁ ଗୋ, ଆର୍ ଧନ ଗୋ, ତମକେ କରୁଥିଲି ଖୋଜା ନୁରା। ହଏ, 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 ହଏ। ମୋର ସୁନା ଗୋ, ତମେ ଅଟେ ମୋର ଉଦିଆ ତରା। ହେଲା ଯେ। ଆର୍ ତମର ଲାଗି ମୁଇଁ ଜୁଆ ପହରା। ହେ ତମର ଲାଗି ମୁଇଁ ଜୁଆ ପହରା। ସତେ ମା ଧନ ଦେଖି ତ ଟହଲ ମରା। ସତେ ମୋର ସୁନା ଦେଖି ତ ଟହଲ ମରା। ହେ ଯୁବା ଦିହିଟା ମୋର, ହଏ ଗୋ ଯୁବା ଦିହିଟା ମୋର। ତମକେ ସପନି ଭରମି ଆନୁଛେ ଜର ମା, ଆନୁଛେ ଜର। ତମକେ ସପନି ଭରମି ଆନୁଛେ ଜର, ହୋ, ଆନୁଛେ ଜର। ଆର୍ ଯେତେବେଲୁ ଦେଖିଦେଲି ରୂପ ତୁମର, ନାଇଁ ବୁଝୁ ଅଛେ ମନ ମୋର ଗଲାର ହାର। ଯେତେବେଲୁ ଦେଖିଦେଲି ରୂପ ତୁମର, ନାଇଁ ବୁଝୁ ଅଛେ ମନ ମୋର ଗଲାର ହାର। ଏ ଧନ ନାଇଁ ଯିବ ମତେ ଭୁଲି ଗୋ ମୋର ଧନ। ଆଗ ତୁମେ ପରେ ମୋର ରସିଆ ନାଗର। ଆଚ୍ଛା ରେ। ତମର ଲାଗି କରୁଅଛେ ଉପାସ ବାର, ଉପାସ ବାର। ସପନି ଭରମି ଆନୁଛେ ଜର ମା, ଆନୁଛେ ଜର। ଦଦା, କାଁ ବୋଇଲେ ଜାନିଛ? ତ୍ରେତୟା ଯୁଗରେ ଦିନେ ସୀତାକେ ରାବଣ ଚୁରେଇ ନେଇଯାଇଥିଲା। ତ ଦ୍ୱାପର ଯୁଗରେ ରାଧାକେ କିଏ ଚୁରେଇଥିଲା? ଆଗୋ ମାମୁଁ ଗୋ, ଆଗୋ ତ୍ରେତୟା ଯୁଗରେ ରାମଙ୍କର ଘରୁ ବିଂଶ ପାଣି ନେଲେ ହରେ। ଏମା, ତ୍ରେତୟା ଯୁଗରେ ରାମଙ୍କର ଘରୁ ଗୋ ବିଂଶ ପାଣି ନେଲେ ହରେ। ଦ୍ୱାପର ଯୁଗରେ କେବଳ ଜାଗାରେ ମା କେ ନେଲା ଭାନୁ କୁମାରୀ। ମାମୁଁ ଗୋ, ଦିନେ କାଣା ହେଇଥିଲା? କାଣା ହେଇଥିଲା? ଯେତେବେଲେ ଇନ୍ଦ୍ର ଏବଂ କୃଷ୍ଣଙ୍କର ବିବାଦ ହେଇଥିଲା ପିଲା, ଇନ୍ଦ୍ର ବଜ୍ର ବର୍ଷା କରିଥିଲେ, ତ 7 ଦିନ ସାରା ତ ଗୋବର୍ଦ୍ଧନ ଧାରଣ କରି ଗଲେ, ଭଗବାନ ଗିରି ପର୍ବତକେ ରଖିକି ଗୋପବାସୀକେ ଲୁକେଇକି ରଖିଥିଲେ। ତ ଇନ୍ଦ୍ର କାଣା କହିଲେ ଏଇଟା? କାଣା କହିଥିଲେ? କୃଷ୍ଣଙ୍କର ଗର୍ଜବ ଗଞ୍ଜନ କେନ୍ତା ଭାଙ୍ଗମି ବୋଲିକରି। ହଏ, ହଏ। ତ ଦିନେ ଇନ୍ଦ୍ର କାଣା କରିଥିଲେ? କାଣା କରିଥିଲେ? ଆଗୋ ନିଭୃତ କୁଞ୍ଜରେ ଜାଣ ସେ ଇନ୍ଦ୍ର ରାଜନ। ଏ ନିଭୃତ କୁଞ୍ଜରେ ଜାଣ ମା ସେ ଇନ୍ଦ୍ର ରାଜନ। ଆର୍ ରାଧା ହରି ନେଇ ଗଲେ, ମନ ଦେଇ ଶୁଣ। ନନୀ, ଦିନେ ସେ ନିଭୃତ କୁଞ୍ଜରେ ଇନ୍ଦ୍ର ଆସିକରି ରାଧାଙ୍କୁ ଚୁରେଇ ନେଇଥିଲେ। ଆଗୋ କୁହୁକ ମନ୍ତ୍ର ଉଚାରି ରାଧା ହରି ନେଲେ। ଆର୍ ଯୋଗୀ ଭେଷକୁ ଧରିଣ ମୁଇଁ ତ କହିଦେନି ହେଲେ। ନନୀଲ, ସେହି କୁହୁକ ମନ୍ତ୍ର ଉଚ୍ଚାରଣ କରି କରି, ଆଚ୍ଛା, କେବଳ ଯୋଗୀ ଭେଷ ଧାରଣ କରି କରି, ହଁ, ହଁ। ଦିନେ ଇନ୍ଦ୍ର ରାଧାକେ ଚୁରେଇଥିଲେ, ନିଭୃତ କୁଞ୍ଜରୁ ନେଇଥିଲେ। ଆଗୋ ରାଧା ଅନ୍ନ ଭାର ସଜାଡ଼ି ଦେଲେ, ଏମାନେ ପ୍ରାଣନାଥ ବୋଲି ବୋଇଲେ। ଆଗୋ ରାଧା ଅନ୍ନ ଭାର ସଜାଡ଼ି ଦେଲେ, ଏମାନେ ପ୍ରାଣନାଥ ବୋଲି ବୋଇଲେ। କନ୍ଦୁ ବାଡ଼ି ଯେ ମୂଳେ ବାନ୍ଧଇ ଶିଙ୍କୁଳି। ଆର୍ ଚନ୍ଦ୍ରସେନା ବୀର ଯାଉଛି ଚଲି ମୋର୍ ମା ମାନେ, ମୋର୍ ନାନୀ ମାନେ। ତୁମେ ସର୍ବେ ଦେବ ହୁଲାହୁଲି ମା ମାନେ। ଏ ରାଧିକା କୁଟିଲା ହସ୍ତ ଧରି ଚନ୍ଦ୍ର ବୀର ଯେ, ଧରି ଚନ୍ଦ୍ର ବୀର। ଯାଉଛି ଲେଖା ଅଟେ ରସିକର ଯେ, ଲେଖା ରସିକର। ନନୀ। ବାବା। ଟାଟା। ଏ, ତୁମର ଦାଦା ଗଲେ ଭାଇ। ହେଡ଼, ହେଡ଼, ଦେଖବେ, ଟାଟା କରବେ। ତମର ଦାଦା ଗଲେ, ଆମେ ଚାଲ ଯିମା। ଆଗଲେ ଶ୍ରଦ୍ଧେଇଲା ହେ କଲି ନାନୀ ମାନେ ଗୋ। ହେ ଗଞ୍ଜାଏ ବାନ୍ଧିଲା କଲେ।